ପଶ୍ଚିମ ଓଡ଼ିଶାର ବେଷ୍ଟ ଆକ୍ଟର ରୋଶନ ଭରଦ୍ୱାଜ କୋଶଲ ରାଜ ଆଉ ସମ୍ବଲପୁରୀ କୋଶଲି ଭାଷାର ଲାଗି ଆବାଜ ଉଠେଇ ସାରଲା ପରେ ଆଏଜ୍ ପଶ୍ଚିମ ଓଡ଼ିଶାର କମେଡ଼ିଆନ ଆକ୍ଟର ଯୋଗେଶ ଜୋଜୋଙ୍କର ଗୁଟେ ଭିଡ଼ିଓ ଦେଖବାକେ ମିଲିଛେ। ସେ ବି କୋଶଲ ରାଜ ଆଉ ସମ୍ବଲପୁରୀ ଭାଷାର ଲାଗି ବାହାରି ପଡ଼ିଛନ୍। ତ କାଏଁ ଯେ ସେମାନେ ଆଏଜ୍ ଯେନ୍ଟା କି କୋଶଲ ରାଜ ଲାଗି କହୁଛନ୍ ଆଉ ସମ୍ବଲପୁରୀ ଭାଷାର ଲାଗି କାଏଁ ଯେ କହୁଛନ୍, ସେ ସବୁ ଆଏଜ୍ ଡିଟେଲ୍ସରେ ଜାଣମା। ତାର୍ ପରେ ପରେ ଆମର ପଶ୍ଚିମ ଓଡ଼ିଶାର ଟୁକେଲ ପାୱାର ପହରା ଚ୍ୟାନେଲରେ କାଣା ସବୁ ଦେଖବାକେ ମିଲିଛେ, ସେ ସବୁ ବି ଆମେ ଆଏଜର ଭିଡ଼ିଓରେ ଆଲୋଚନା କର୍ମା। ତ ଜୁହାର, ମୁଇଁ ପ୍ରକାଶ ଆପଣମାନକେ ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ଭିଡ଼ିଓକେ। ତ ଆପଣମାନେ ଦେଖିଥିବେ, କିଛି ଦିନ ତଲେ ଯେନ୍ଟା କି ପଶ୍ଚିମ ଓଡ଼ିଶାର ଆକ୍ଟର ରୋଶନ ଭରଦ୍ୱାଜ ଯେତେବେଲେ ସୂର୍ଯ୍ୟବଂଶୀ ସୂରଜ ତାଙ୍କର ପ୍ରସ୍ତାବଟା ରଖିଥିଲେ ଯେ ସମ୍ବଲପୁରୀ ଗୁଟେ ଭାଷାର ମାନ୍ୟତା ଲାଗି ଆମର ପାଖେ କେନ୍ସି ଇନଫରମେସନ୍ ନି ଆସବାର୍ ବୋଲିକରି କହିଥିଲେ, ତାର୍ ପରେ ପରେ ରୋଶନ ଭରଦ୍ୱାଜ ବନେଇଥିଲେ ଗୁଟେ ଭିଡ଼ିଓ ଆଉ କହିଥିଲେ ଯେ ସମ୍ବଲପୁରୀ ହଉଛେ ଆମର ଗୁଟେ ଭାଷା ଆଉ କୋଶଲ ରାଏଜ୍ ହେବାର୍ କଥା। ତାର୍ ପରେ ପରେ ମୋର୍ ସମିଆ ନିବେଶ ପାଣିଗ୍ରାହୀ ଯିକରି ତାଙ୍କର ଇଣ୍ଟରଭ୍ୟୁ ବି କରିଥିଲେ ଆଉ ସେଥିରେ ବି ସେ ସେମ୍ କଥା କହିଥିଲେ। ତାର୍ ପରେ ପରେ ଆଜି ଯୋଗେଶ ଜୋଜୋଙ୍କର ଗୁଟେ ଭିଡ଼ିଓ ଦେଖବାକେ ମିଲିଛେ ଯେ ସମ୍ବଲପୁରୀକେ, ସମ୍ବଲପୁରୀ କୋଶଲି ଭାଷାକେ ଭାଷାର ମାନ୍ୟତା ମିଲବା ସାଙ୍ଗେ ସାଙ୍ଗେ କୋଶଲ ରାଏଜ୍ ବି କରାଯାଉ ବୋଲିକରି। ତ ଆପଣମାନେ ଭାବୁଥିବେ ଯେ ଇମାନେ ତ ଆଗରୁ ଇଲେକ୍ସନ୍ ବେଲେ ବିଜେଡିର ଭିଡ଼ିଓ ବନଉଥିଲେ ଆଉ ବିଜେଡିର ପ୍ରଚାର ପ୍ରସାର କରୁଥିଲେ। ଯଦି ବିଜେଡି ସରକାର ଆସିଥିତା, ଜିତିଥିତା ବେଲେ ଇମାନେ ଏନ୍ତି ଭିଡ଼ିଓ ବନେଇଥିତେ କେଁ? ଇଟା ଗୁଟେ ମନେ ପ୍ରଶ୍ନ ଉଠୁଛେ। ସତ୍ କଥା, ଇ ପାଖେ ଯୋଗେଶ ଜୋଜୋ ଟେଣ୍ଡର ଆନିଥିଲେ କି ରୋଶନ ଭରଦ୍ୱାଜ ସେଥିରେ ପଇସା ଆନିଥିଲେ ଭିଡ଼ିଓ ବନାବାର୍ ଲାଗି, କି ମୁନିଆ ପାଣିଗ୍ରାହୀ ଆନିଥିଲେ, କି ବିନ୍ଦୁ ଆନିଥିଲେ ଯେ ସେଟା ତ କହି ନାଇଁ ପାରେ। ହେଲେ ଇମାନେ ଯେନ୍ ବିଜେଡିର ପ୍ରଚାର ପ୍ରସାରଟା କଲେ, ସେଟା ଠିକ୍ ନାଇଁ କଲେ, ଭୁଲ୍ କଲେ। କାଏଁ କି ବିଜେଡି କେବେ ବି କୋଶଲ ରାଏଜ୍ ଲାଗି ତାଙ୍କର ପ୍ରସ୍ତାବଟା ନାଇଁ ରଖନ୍। ଯେତେ ବି ଇହାଦେ ପ୍ରସନ୍ନ ଆଚାର୍ଯ୍ୟ ଯେତେ ବି କହୁଛନ୍, ସେ କହୁଛନ୍ ଯେ ଓଡ଼ିଆ ଭାଷା ସାଙ୍ଗେ ସାଙ୍ଗେ ସମ୍ବଲପୁରୀ କୋଶଲି ଭାଷାକେ ଓଡ଼ିଶାର ଦ୍ୱିତୀୟ ଭାଷା କରାଯାଉ। ଯଦି ନାଇଁ କରାଯିବା ବେଲେ ଯେନ୍ଟା କି କୋଶଲ ରାଏଜ୍ ଲାଗି ଆଗକେ ଆନ୍ଦୋଳନ ଉଠବା। ଯଦି କରିଦେବେ ବେଲେ ଆମେମାନେ ଆଗାମୀ ଦିନରେ ଓଡ଼ିଶାରେ ରହିକରି କୋଶଲାଞ୍ଚଲର ଲୋକ୍ ବି ବିଜେଡି ସାଙ୍ଗେ ଆମେ ରହିକରି ଆମେ ଭୋଟ ଜିତି ପାରମୁ ବା ନେତା ମନ୍ତ୍ରୀ ହେଇପାରମୁ ବୋଲିକରି ତାଙ୍କର ମନରେ ଭୟ ସୃଷ୍ଟି ହଉଛେ। ସେଥିର୍ ଲାଗି ସେମାନେ ସମ୍ବଲପୁରୀ ଭାଷାକେ, କୋଶଲି ଭାଷାକେ ଓଡ଼ିଶାର ଦ୍ୱିତୀୟ ଭାଷାରେ କରାଯାଉ ଆଉ ଭାରତର ଗୁଟେ ଅଷ୍ଟମ ଅନୁଚ୍ଛେଦରେ ଭାଷାକେ, ସମ୍ବଲପୁରୀ ଭାଷାକେ ମାନ୍ୟତା ଦିଆଯାଉ ବୋଲିକରି କହୁଛନ୍। ନାଇଁ ହେଲେ ତାଙ୍କର ସରକାର ଥିଲା ବେଲେ ସେ ଚୁପଚାପ ଥିଲେ। ତ ଦେଖ, ଯେନ୍ ଭୁଲଟା କଲେ ତ କଲେ ରୋଶନ ଭରଦ୍ୱାଜ ଆଉ ଯୋଗେଶ ଜୋଜୋ, ମୁନିଆ ପାଣିଗ୍ରାହୀ ଆଉ ବିନ୍ଦୁ, ତ ସେଟାକେ ଇ ସମିଆରେ ମାଫ କରିଦେବାର କଥା, କାଏଁ କି ସେମାନେ ତାଙ୍କର ଭୁଲ ବୁଝି ଯାଇଛନ୍, ସେମାନେ ତାଙ୍କର ଭୁଲ ମାନି ନେଇଛନ୍। ଆଉ ତାଙ୍କର ଯେନ୍ ଆକ୍ଟର ବା ଆକ୍ଟର ହିସାବରେ ଯେନ୍ କାମଟା କରିଥିଲେ, ନାଇଁ ବି କରବାର କଥା। କେନ୍ସି ଆକ୍ଟର ଆକ୍ଟ୍ରେସ୍ ମାନେ ଅଲଗା ଯେନ୍ତା କି ଟଲିଉଡ଼, ହଲିଉଡ଼, ବଲିଉଡ଼ ବହୁତ ଦେଖବାକେ ନାଇଁ ମିଲେ ସେମାନେ ଏନ୍ତି ପ୍ରଚାର ପ୍ରସାର କରବାରଟା। ସେମାନେ ଯେତେବେଲେ ଗୁଟେ ପାର୍ଟିକେ ଯାଏସନ୍, ସେତେବେଲେ ସେମାନେ ତାଙ୍କର ଆଲୋଚନାଟା ହେସି, ନାଇଁ ହେଲେ ନାଇଁ ହୁଏ। ତ ଇମାନେ ନାଇଁ କରବାର୍ ଥିର୍, କିଛି ପଇସାର୍ ଲାଗି ସେମାନେ ବେହକି ଯିଥିଲେ। ଆଉ ଇହାଦେ ଯାହା ବି ହଉ, କୋଶଲ ରାଏଜ୍ ଆଉ ସମ୍ବଲପୁରୀ ଭାଷାର୍ ଲାଗି ଲଢ଼ିଛନ୍ ବା ଆସୁଛନ୍ ବେଲେ ସେମାନକେ କ୍ଷମା କରିଦେବାର୍ କଥା। କାଏଁ ଯେ କି ଇମାନେ ଏକା ଯଦି ଏକଜୁଟ ହେବେ ବେଲେ କରିପାରବେ। କାଏଁ ଯେ କି ଇ ସମିଆରେ ଗୁଟେ ଏନ୍ତି ସମିଆ ହେ, ଯେନ୍ ସମିଆନେ କି ଆକ୍ଟର, ଆକ୍ଟ୍ରେସ୍, ସିଙ୍ଗର ଯେତେ ବି ଅଛନ୍, ସବକେ ଏକତା ହେବାକେ ପଡ଼ବା। ନେତା, ମନ୍ତ୍ରୀ, ସାଧାରଣ ଜନତା ଯେତେ ବି ଅଛନ୍, ସବକେ ଏକତା ହେବାକେ ପଡ଼ବା। ସବୁ ଲୋକ୍ ଏକତା ହେଲା ପରେ ଇ କୋଶଲ ରାଏଜଟା ଆନ୍ଦୋଳନଟା ଜୋର ଧରବା ଆଉ ଆଗାମୀ ଦିନ ଜଲ୍ଦି ଟିକେ କୋଶଲ ରାଏଜ ହେଇପାରବା। ତ କୋଶଲ ଷ୍ଟାର ଆୱାର୍ଡ କରାଯାଉଥିଲା। କୋଶଲ ଷ୍ଟାର ଆୱାର୍ଡରେ ଉମା କହୁଥିଲେ ଯେ ଆମେ କୋଶଲ ଆୱାର୍ଡ ହେ, ଆମେ କୋଶଲ ଷ୍ଟାର ହେ କହୁଥିଲେ। ତାରପରେ ଯୋଗେଶ ଜୋଜୋ କହୁଥିଲେ, ଯୋଗେଶ ଜୋଜୋ ବି କହୁଥିଲେ। ତ ଇମାନେ ଯେନ୍ ଆମେ କୋଶଲ ଆୱାର୍ଡ, କୋଶଲ ଷ୍ଟାର, ଇଟା ସବୁ ଯେତେ କରାଯାଏସି, ଯେତେ ବି ଯୋଗେଶ ଜୋଜୋଙ୍କର ଭିତରେ ଯେତେ ବି ଅଛନ୍, ମନୋଜ ମିଶ୍ର, ଯୋଗେଶ ଜୋଜୋ, ରୋଶନ ଭରଦ୍ୱାଜ, ରୁକୁ, ଉମା, ଯେତେ ବି ଆକ୍ଟର, ଆକ୍ଟ୍ରେସ୍, ସିଙ୍ଗର ମାନେ ଅଛନ୍, ଇମାନେ କାଣା କି ଯଦି ଏକତା ହେବେ ଆଉ ଆମେ ଓଡ଼ିଆକେ ନାଇଁ ଯାଉଁ ବା ଓଡ଼ିଆ ନାଇଁ ବନାହୁଁ, ଆମର ସମ୍ବଲପୁରରୁ ଏକା ଓଡ଼ିଆ ଆକ୍ଟର ମାନେ, ଆକ୍ଟ୍ରେସ୍ ମାନେ, ହିରୋ, ହିରୋଇନ୍ ହେଇ ପାରିଛନ୍ ବୋଲିକରି ଭାବବେ, ଆଉ ଆମେ ଓଡ଼ିଆ ଗାନା ନାଇଁ କହୁଁ କି କଟକ ଭୁବନେଶ୍ୱରକେ ନାଇଁ ଯାଉଁ ବୋଲିକରି ସେମାନେ ଯଦି ପ୍ରସ୍ତାବଟା ଆନବେ ଆଉ କୋଶଲ ରାଏଜ ଲାଗି ସେମାନେ ବି କହେବେ, ତ ଆଗାମୀ ଦିନରେ ବହୁତ ଜଲ୍ଦି ହେଇପାରବା। ଆଉ ଇମାନେ ତ ସମ୍ବଲପୁରୀରେ ବନଉଛନ୍, ଆଉ ସମ୍ବଲପୁରୀରେ ଏକା ତାଙ୍କର ବହୁତ କରି ନାଚ୍ ଗାନା ସବୁ ପ୍ରସିଦ୍ଧ ହେ, ଓଡ଼ିଆରେ ଏତେ ନାଇଁ। ତ ସେଥିର୍ ଲାଗି ଇମାନେ ଗୁଟେ ତାଙ୍କେ ଆମର୍ କୋଶଲ ସଂଗ୍ରାମୀ ମାନେ ଯେତେ ଅଛନ୍, ଯେନ୍ ମାନେ କୋଶଲ ସେନା ବା ମୋର୍ ସମିଆ ବା ଯେତେ ବି ଆମର୍ ଅଛନ୍ ପ୍ରମୋଦ ମିଶ୍ର, ଇମାନେ ସବକେ ଗୁଟେ ମିଟିଂରେ ଡାକବାର କଥା, ସବୁ ଆକ୍ଟର ଆକ୍ଟ୍ରେସକେ, ଆଉ ଗୁଟେ ଦିନ ଆଲୋଚନା କରବାର କଥା, ଗୁଟେ ବହୁତ ବଡ଼ ମିଟିଂ, ଯେନ୍ତା କି ସବକେ, ଯେନ୍ତା କି ମୋକେ ହେଲା, ତାର୍ ପରେ ମୋର୍ ସମିଆକେ ହେଲା, ଯେ କୁଶଲୀ ଏଜୁକେଟରକେ ହେଲା, ଆଉ କୁଶଲୀ 24କେ ହେଲା, ତାର୍ ପରେ ଲୋକର୍ ଖବର ହେଲା, ଇମାନକେ ଯେତେ ବି ଅଛେ, ଦହନା ଟିଭି ହେଲା, ପାହାତି ହେଲା, ପହରା ହେଲା, ଇମାନକେ ଡାକି କରି କିଛି ଆଲୋଚନା କରି କରି ଯେନ୍ଟା କି ଗୁଟେ ମିଟିଂ କରାଯାଉ ସାଧାରଣ ଲୋକ୍ ସଙ୍ଗେ, କୋଶଲ ସଂଗ୍ରାମୀ ସାଙ୍ଗେ, ଆଉ ସବକେ ଏକଜୁଟ କରାଗଲେ ଯେନ୍ଟା କି କୋଶଲ ରାଜଟା ହେଇପାରବା। ଯେନ୍ଟା କି ବିଟୁ ଦାଦା ଅଛନ୍, ତାର୍ ପରେ ଆଉ ବହୁତ ଗୁରି ଅଛନ୍ ସୋସିଆଲ ମିଡ଼ିଆରେ। ତ ଇମାନେ କାଣା ହଉଛେ କି ସବକେ ଯେନ୍ ମାନେ କୋଶଲ ପ୍ରେମୀ ମାନେ ଅଛନ୍, ସବକେ ଆସିକରି ଡାକି କରି ସବକେ ଗୁଟେ ମିଟିଂ କଲେ ବହୁତ ଜଲ୍ଦି ଇତାର ସମାଧାନ ହେଇପାରବା ବା ଆଗକେ ଇତାର ରୂପ ନେଇ ପାରବା। କାଏଁ ଯେ କି ଆମର ଯେନ୍ ଆକ୍ଟର ଆକ୍ଟ୍ରେସ ମାନଙ୍କର ଅଛନ୍, ସେମାନଙ୍କର ଫ୍ୟାନ୍ ଫଲୋଇଂକେ ଗୁଟେ ଭିଡ଼ିଓ ଜରିଆରେ ଯଦି ମେସେଜଟା ଦେଇ ଦଉଁ ବୋଇଲେ ସେମାନେ ଫੈଲେଇ ଦେବେ, ଆଉ ଆଗାମୀ ଦିନରେ କ୍ରାନ୍ତିଟା ବହୁତ ମଜବୁତ ହେଇପାରବା। ବା ରାଜରାସ୍ତାକେ ସେମାନେ ପୋଷ୍ଟର ମାନେ ତାଙ୍କର କିଛି କିଛି ସାହାଯ୍ୟରେ ପୋଷ୍ଟର ହେଲା, ଭିଡ଼ିଓ ମାଧ୍ୟମରେ ହେଲା, ରୋଡ଼ ରାସ୍ତାରେ ଦେଖବାକେ ମିଲଲେ ଲୋକଟା ଜଲ୍ଦି ଟିକେ ସଜାଗ ହେଇପାରବେ। ଏଇଟା ତ ହେଲା ମେନ୍ କଥା। ତ ବହୁତ ବହୁତ ଧନ୍ୟବାଦ ରୋଶନ ଭରଦ୍ୱାଜ ଆଉ ଯୋଗେଶ ଜୋଜୋକେ। ଉମା, ତାର୍ ପରେ ଯଦି ମଣ୍ଟୁ ଛୁରିଆ ତ କଟକରେ, ଭୁବନେଶ୍ୱରରେ ରହୁଛନ୍, ଯଦି ଆସବାକେ ନାଇଁ ଚାହୁଁଛନ୍ ବୋଇଲେ ତାଙ୍କେ ଛାଡ଼ି ଦିଆଯାଉ, ସେ ତାକେ ଛାଡ଼ିଦେଲେ ଠିକ୍ ହେ। କାଏଁ ଯେ କି ଯେନେ ଯଦି ଆସବାକେ ନାଇଁ ଚାହେବାର୍ ତାକେ ଛାଡ଼ି ଦେବାରଟା ହିଁ ଠିକ୍ ହେ। ତ ତାଙ୍କେ ଛାଡ଼ି ଦିଆଯାଉ। ରାଧେ ବି କୋଶଲ ଆୱାର କହୁଥିଲ, ତ ରାଧେ ବି ପଲେଇ ଆସବାର କଥା। ଯେତେ ବି ଅଛ ସମ୍ବଲପୁରୀର ସବୁ ଯେନ୍ଟା କି ଏକତା ହେବାର କଥା। ମୁଇଁ ବଡ଼, ତୁଇ ବଡ଼, ଯେନ୍ଟା କି ଲଢ଼ଉଛନ୍ ଆଜକାଲ, ରୁକୁ ସୁନା ସେ ବଡ଼ କି ଉମାକାନ୍ତ ସେ ବଡ଼। ତ ଭାଇ, ଯାର୍ ଜାଗାରେ ସେ ଠିକ୍ ଅଛେ, ତମେ ଲଢ଼େଇ କରି କାଣା କହବାକେ ଚାହୁଁଛ? ତ ଯେନ୍ତା ଅଛ ସେନ୍ତି ଏକଜୁଟ ହୁଅ ଆଉ ମସ୍ତ କରି ଆରମ୍ଭ କର ଲଢ଼େଇ। ତ ଇହାଦେ କଥା ହେମା ପଶ୍ଚିମ ଓଡ଼ିଶାର ଟୁକେଲ ପାୱାର ପହରା ଚ୍ୟାନେଲ୍। ପହରା ଚ୍ୟାନେଲ୍ରେ କୋଶଲର ବାବଦରେ ଆଜ୍ ଗୁଟେ ଭିଡ଼ିଓ ଦେଖବାକେ ମିଲିଛେ, ଯେନ୍ନ କି ପଲ୍ଲବୀ ଦିଦି ଆଲୋଚନା କରିଛନ୍। ଆଜ୍ ବୋଲି କରି ନାଇଁ, ବହୁତ ଦିନରୁ ସେ ଆଲୋଚନା କରୁଛନ୍, ହେଲେ କୋଶଲ ଶବ୍ଦଟା ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ କମ୍ ମାତ୍ରାରେ ଦେଖବାକେ ମିଲସି। ହେଲେ ଆଜ୍ ତାଙ୍କର ଟାଇଟେଲ୍ରେ କୋଶଲ ୱାର୍ଡ଼ଟା ଦେଖବାକେ ମିଲିଛେ ଆଉ ଥମ୍ବନେଲ୍ରେ ପଶ୍ଚିମ ଓଡ଼ିଶା ଦେଖବାକେ ମିଲିଛେ। ତ ପଲ୍ଲବୀ ଦିଦିକେ ବି କହେବି ଯେ ଯେତେ ବି କୋଶଲର ଅଛେ, ଯେନ୍ଟା କି କଳା ଦିବସ ହେଲା, କୋଶଲର ଯେତେ ବି ଆନ୍ଦୋଳନ କରାଯାଉଛେ, ସେ ସବୁ ଭିଡ଼ିଓ କାଏଁ ଯେ ନାଇଁ ଛାଡ଼ବାର୍ ପଶ୍ଚିମ ଓଡ଼ିଶାର ଗୋଟେ ଚ୍ୟାନେଲ୍ ହେଇକରି? ତ ଗୋଟେ ଚ୍ୟାନେଲ୍ ହିସାବରେ ମୁଇଁ ପଚରୁଛେଁ, ଗୋଟେ ସାଧାରଣ ଆପଣଙ୍କର ଗୋଟେ ଫଲୋଅର୍ସ ବା ଗୋଟେ ଭିଉଅର୍ସ ଅନୁସାରେ, ତ ସେ ମତାମତଟା ବି ରଖବେ। କାଏଁ ଯେ ନାଇଁ ଦେଖାବାର୍, କାଏଁ ଯେ ଖାଲି ସେ ଯେନ୍ଟା କି ନେତା ମନ୍ତ୍ରୀ, ଖାସ୍ କରି ବାର ବାର ସେ ମୁଖ୍ୟମନ୍ତ୍ରୀଙ୍କର, ପୂର୍ବତନ ମୁଖ୍ୟମନ୍ତ୍ରୀଙ୍କର ଭିଡ଼ିଓକେ ଦେଖାସନ୍, ପୂର୍ବତନ ଯେନ୍ ପାଣ୍ଡିଆନ, ସେଟା ମାନେ ପ୍ରତ୍ୟେକ ଭିଡ଼ିଓରେ ବିଜେଡିର ନା କିଛି ନା କିଛି ମିକ୍ସ ଥିସି। ଇଟା କାଣା ଚାଲିଛେ? ତ ସେଟା ଟିକେ କହେବେ। ତ ମୁଇଁ ଆପଣକେ ନାଇଁ କହେବାର୍ ଯେ ଆପଣ ଏନ୍ତି ଭିଡ଼ିଓ ବନଉନ୍ କି ସେନ୍ତି ଭିଡ଼ିଓ ବନଉନ୍। ଆପଣଙ୍କର ଯେନ୍ କୋଶଲ ରାଏଜ୍ ରହିକରି ଆଗ ଯେନ୍ ସମ୍ବଲପୁରୀ କଣ୍ଟେଣ୍ଟଟା ଦେଖୁଥିଲେ, ତ କୋଶଲ ଅଞ୍ଚଳରେ ଆପଣଙ୍କର ଆଖାପାଖିରେ ସମ୍ବଲପୁରରେ ହଉ, ବରଗଡ଼ରେ ହଉ, ଇ ସବୁ ସାମ୍ନାରେ ଘଟି ଯାଉଛେ, ହେଲେ ଯେନ୍ଟା କି ଆପଣ ଦେଖି ନାଇଁ ପାରବାର୍। ଆମେ ତ ଛାଡ଼, ବହୁତ ଦୂରେ ରହିଯାଉଛୁଁ, ଯେନ୍ଟା କି ନୂଆପଡ଼ା, ଖରିଆର କଭରେଜ୍ କରି ଯିବାର୍ ଲାଗି ଦୂର ପଡ଼ି ଯାଉଛେ, ଯି କରି ଆସବା ପଥେ ଅନ୍ଧାର ହେଇଯାଉଛେ ବଲାଙ୍ଗୀର, ସମ୍ବଲପୁର ଯିବା କାଜେ। ତ ଭୁବନେଶ୍ୱର ତ ଛାଡ଼, ଗୁଟେ ଦୁଇ ଦିନ କଟି ଯାଉଛେ। ସେଥିର୍ ଲାଗି ତ ଇ ଲଗ୍ନୁ ଗୁଟେ ପେସେଣ୍ଟ ନେବ ବେଲେ ସେନେ ଖତମ୍ ହେଇସାରିଥିବା ନା। ଏନନ୍ ଗୁଟେ ଚାଷୀ ଗୁଟେ ପେସେଣ୍ଟ ଧରିକରି ଯିବା ବେଲେ ଗୁଟେ ମାସ୍ ଥିବା ବେଲେ ସେ ଏନେ ଆଉ ଚାଷବାସ ନାଇଁ କରେ ନା, ଏନେ ତାର୍ ଧନ୍ ଜନ୍ ଏନେ ସରିଯିବା, ସରିଗଲା ପରେ ଏନର୍ ଲୋକ୍ ଯେନ୍ଟା କି ଦାଦନ ଯିବାର୍ ଲାଗି ନିହାତି ଭାବରେ ହେବା। ତ ସେଥିର୍ ଲାଗି କହୁଛେଁ ଯେ ପଲ୍ଲବୀ ଦିଦି, କାରଣଟା କାଣା ଯେ ଯେନ୍ କୋଶଲ ସଂଗ୍ରାମୀ ମାନେ ଅଛନ୍ ତାଙ୍କର୍ ଭିଡ଼ିଓଟା ନାଇଁ ଦେଖାବାର୍, ସେଟା ଟିକେ କହେବେ। ଆଶା କରୁଛେଁ ଯେନ୍ତା କି ରୋଶନ ଭରଦ୍ୱାଜ, ଯୋଗେଶ ଜୋଜୋ ଯେନ୍ତା ଭୁଲ୍ କରିଥିଲେ, ଆପଣ ସେନ୍ତି ଭୁଲ୍ ନାଇଁ କରବାର୍। ତ ଯଦି ଆଗାମୀ ଦିନରେ କୋଶଲ ରାଏଜ୍ ହେଇଯିବା ବେଲେ କେନର୍ ଖବର ଦେଖାବେ? ଆମର୍ ଏନର୍ ଖବର ଦେଖାବେ କି ହେନର୍ ଖବର ଦେଖାବେ? ତ ସେଟା ଗୋଟେ ବି ପ୍ରଶ୍ନ ଉଠୁଛେ। ତ ଆଉ ପ୍ରସନ୍ନ ଆଚାର୍ଯ୍ୟ, ଯେତେ ନେତା ମନ୍ତ୍ରୀ ଅଛନ୍, ଇମାନଙ୍କର କଥାକେ ଗୋଟେ ବିଶ୍ୱାସ କରବାରଟା ବି ବହୁତ ମୁସ୍କିଲ୍ ଏ। କାଏଁ ଯେ କି ଇମାନେ ଯେନ୍ ମାନେ ତ କଥା ଦେଇଥିଲେ, ଯେନ୍ତା କି କୁହାଯାଉଛେ ଯେ ଲକ୍ଷ୍ମଣ ବାଘ, ମୁକେଶ ମହାଲିଙ୍ଗ, ଆଉ ଇମାନେ ତ ଯେନ୍ କଥା ଦେଇଥିଲେ, ସେମାନେ ତ ଚୁପଚାପ ରହିଯାଉଛନ୍ ବେଲେ ବିଜେଡି ଏତେ ବର୍ଷ ଥି କରି କାଣା କରବା? ସେ ଖାଲି ପାର୍ଟିର୍ ଲାଗି, ତାଙ୍କର୍ ପାର୍ଟି, ତାଙ୍କର୍ ସିଟ୍ ଲାଗି ଏକା ସେମାନେ ସେନ୍ତି କଥା କହୁଛନ୍। କାଏଁ ଯେ କି ଯଦି ଭାଗ ହେଇଯିବା ବେଲେ ସେମାନକେ ଆଗାମୀ ଦିନରେ ବହୁତ ମୁସ୍କିଲ୍ ପଡ଼ିଯିବା, ସେଥିର୍ ଲାଗି ସେମାନେ ସେ କଥା କହୁଛନ୍। ତ ନେତା ମନ୍ତ୍ରୀ ମାନେ ସଜାଗ ହୁଅ, ଏକତା ହୁଅ, ତମର୍ କିଛି ନି ହୁଏ, ତମେ ବି କୋଶଲ ରାଏଜ୍ ହେଲେ ଇ ପାଖେ ଉଠବ, ଜିତବ, କାଣା ପ୍ରୋବ୍ଲେମ୍ ହେବା ତମକେ? ଛୋଟ୍ ରାଏଜ୍ ହେଲେ, ଯେନ୍ଟା କି ଆମର୍ ଇ ପାଖେ ଛୋଟ୍ ରାଏଜ୍ ହେଲେ ଇ ପାଖେ ଡେଭଲପ୍ କରାଯିବା, ଇ ପାଖେ ଯେନ୍ଟା କି ନୂଆ ନୂଆ ଜିନିଷ୍ ମାନେ ଆସ୍ବା, ଯାର୍ ଦ୍ୱାରା କି ଇ ଏରିଆର ଲୋକମାନେ ଇ ପାଖେ କାମ୍ ଧାମ୍ କରିପାରବେ। ତ ଯେତେବେଲେ କିଛି ଟେଣ୍ଡର ଗୁଟେ ଆସିଯାଉଛେ, କିଛି କାମ୍ ଗୁଟେ ଆସିଯାଉଛେ, ଏୟାରଟେଲ୍, ଜିଓ କି କିଛି ଗୁଟେ କମ୍ପାନୀ, ସବୁବେଲେ ଭୁବନେଶ୍ୱରକେ ପଲଉଛେ ପହେଲା। ଭୁବନେଶ୍ୱରକେ ଗଲା ପରେ ଭୁବନେଶ୍ୱର କଟକର ଲୋକ୍ ଆଗ୍ତିଆ ଜାନି ପାରୁଛନ୍, ଆଉ ସେମାନେ ଆମର୍ ପଶ୍ଚିମ ଓଡ଼ିଶାରେ ଆସିକରି ତାଙ୍କର୍ ସେ ଛୋଟ୍ ଛୋଟ୍ ଷ୍ଟଲ୍, ଛୋଟ୍ ଛୋଟ୍ ଦୁକାନ ମାନ ଦେଇକରି ସେମାନେ ସେଥିରେ ଛୋଟ୍ ଛୋଟ୍ ଜବ୍ ପାଇକରି ଆରାମ କରୁଛନ୍। ଆମର୍ ଏନର୍ ଲୋକ୍ କାଣା କରୁଛନ୍ କି ନାଇଁ ଜାନିକରି ସେମାନେ ପଲେଇ ଯାଉଛନ୍ ଦାଦନ ବା କାମ୍ କରି। ତ ଇଟା ହଉଛେ ମେନ୍ କାରଣ। ତ ଆପଣମାନଙ୍କର ମତାମତ କାଣା ନିହାତି ଭାବରେ ଜଣାବେ। ତ ରହୁଛେଁ, ଜୁହାର।